ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ଜୁହାର, ସାନମାନଙ୍କୁ ମୋର୍ ବହୁତ ସାରା ଭଲ ପାଇବାର ଆଉ ସ୍ନେହ। କେନ୍ତା ଅଛନ୍ ସମସ୍ତେ? ଆମେ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ବହୁତ ବହୁତ ସ୍ୱାଗତ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍‌କେ ଆଉ ଫେର୍ ଗୁଟେ ନୂଆ ଭିଡ଼ିଓକେ। ତ ଚାଲୁନ୍, ଭିଡ଼ିଓରେ ମୋର୍ କଣ୍ଟିନ୍ୟୁ ଥାଉନ୍। ଭିଡ଼ିଓ ଫୁଲ୍ ୱାଚ୍ କରବେ, ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର କରବାଟା ବିଲକୁଲ ବି ନାଇଁ ଭୁଲବେ। ଆଉ ଇହାଦେ ଟାଇମ୍ ହେଇଗଲାନ, 7:30 ହେଲାନ। ଆଉ ମୋର୍ ସକାଲର୍ କାମ୍ ସାରିକରି ମୁଇଁ ଇଟା ଇହାଦେ ବନାମି ମୁଇଁ ଶାଗୁଦାନା ପାପଡ଼, ମାନେ ଶାଗୁଦାନା ବରି କି ପାପଡ଼ ଯେନ୍ଟା ବି ବୁଝୁନ୍। ଇଟା ଗୁଟେ ରିକ୍ୱେଷ୍ଟ ଭିଡ଼ିଓ ଥିଲା। ମୋର୍ ସବସ୍କ୍ରାଇବର୍ ଜଣେ ଇଟା ରିକ୍ୱେଷ୍ଟ କରିଥିଲେ, ତ ମୁଇଁ ଆଜି ତାକର୍ ଲାଗି ବନାମି ଇଟା ଶାଗୁଦାନା ପାପଡ଼। ଚାଲୁନ୍, ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍ ଆଉ ଆଗକେ ଆଗକେ ସବୁ ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରମି। ତାପରେ ମୁଇଁ ପଲେଇ ଆସ୍ନି ତାକେ ରେଡ଼ି କରବାର୍ ଲାଗି। ଆଉ ଇଟା ଶାଗୁଦାନା ଦେଖୁନ୍, ମୁଇଁ ବତରେଇ ଦେଇଥିନି। ରାତିରେ ବତରେଇ ଦେଲେ ବି ଭଲ୍ ହେସି, ବାକି ମୁଇଁ ରାତିରେ ନାଇଁ ବତରେଇ, ସକାଲୁ ବତରେଇ ଦେମି। ତାପରେ ମୋର୍ ନାସ୍ତା ପାନ୍ କରିକରି ଖାନା ପିନା କରୁନ୍ କରୁନ୍ 2-3 ଘଣ୍ଟାକେ ଠିକ୍ ବଢ଼ିଆ ହେଇଯାଇଥିସି ନ। ଆଉ ରାତିରେ ଗୁଟେ କାଁ ଟେନସନ୍ ନେବ ବୋଲିକିରି ଭାବସିଁ, ସକାଲୁ 2-3 ଘଣ୍ଟା ବତରେଇ ଦେଲେ ବଢ଼ିଆ ହେସି। ଦେଖିପାରୁଥିବେ, ବିଲି ଗଲାନ ପୁରା। ବତରେଇ ଦେଇଥିନି। ତାପରେ ମୁଇଁ ଗ୍ୟାସ୍ ଜାଲିକିରି କଢ଼େଇ ବସେଇ ଦଉଛେଁ, ଆଉ ସେଥିରେ ମୁଇଁ ତାହାକେ ରୁକିଦେମି। ଇଟା ହିଁ ମୋର୍ ପ୍ରୋସେସ୍ ଆଏ, ମୁଇଁ ଏନ୍ତା ବନାସି, ବଢ଼ିଆ ହେସି ମୋର୍ଟା। ଆର୍ ଆପଣମାନେ କେନ୍ତା କେନ୍ତା କିଏ ବନାସନ୍ ଯେ ମତେ ବତାବେ, ହେଇଛେ କି ନାଇଁ ହେଇଛେ। ତାପରେ ସେ ମୁଇଁ ବତରାଲା ଶାଗୁଦାନାକେ କିନି ସେ କଢ଼େଇରେ ଦେଇଦେଲି। ଆଉ ଶାଗୁଦାନା ଯେତେ ଥିବା ତାର୍ ତିନ୍ ଗୁଣ୍ ମୁଇଁ ପାଏନ୍ ଦେଇଦେଇଛେଁ। ଦେଖିପାରୁଥିବେ, ପୁରା ପାନିଆ ହେଇଯାଇଛେ। ତାପରେ ଏଥି ଫୁଟି ଫୁଟି ତାର୍ ଫ୍ଲେଭର୍ ଆସିଯିବା। ଆଉ ସେଟାକେ ମୁଇଁ ଗୁଲେଇ ଦଉଛେଁ, କାଣା କାଣା ପଡ଼ିଛେ କି କାଣା କାଣା ବୋଲିକିରି ଏଟା ଦେଖି ଦେଖି ଦଉଛେଁ। ଆଉ ତାହାକେ ମୁଇଁ ଗୁଲେଇ ଗୁଲେଇ ଦେଇଛେଁ। ପୁରା କିନି ବୁତରେଇ ଯେନ୍ ଦେଇଛେଁ, ପୁରା ଛି ଦେଲେ ବିଲି ଯାଉଛେ, ଫେର୍ ବି ଗୁଟା ଗୁଟା ବି ଦିଶୁଥିସି ଶାଗୁଦାନାଟା, ହେନ୍ତା ଥିସି। ଫୁଟେଇଥିବେ ବି ଦେଖବ ହେନ୍ତା ପୁରା ବାଗିର୍ ଲାଗ୍ସି। ତ ଏଟାକେ ମୁଇଁ ଗୁଲେଇ ଗୁଲେଇ ଦଉଛେଁ। ଆଉ ଇଟା ଫୁଟତେଲ୍ ଗଲେ କିନି ଡବଲ୍ ହେଇତେଲ୍ ଯିବା, ଯେନ୍ତା ଚାଉଲ୍ ପାପଡ଼ ବନାସନ୍ ହେନ୍ତା ନ ବାଗିଟା ନ। ଚାଉଲ୍ ପାପଡ଼ ବି ମୁଇଁ ହେନ୍ତା ନ ବନାସି, ପୁରା ଗୁଲେଇ ଗୁଲେଇ ଦଉଛେଁ। ଆଉ ଏଟା କାଣା ହେସି କି ରଖିଥିବ, ଇଟା ଶୁଖା ଜିନିଷ୍ ମାନେ ପୁରା 2 ବରଷ୍ 3 ବରଷ୍ ରଖଲେ ବି କିନି ରଖି ହେଇଯାସି। ଆର୍ ଇ ବର୍ଷ ମୁଇଁ ନାଇଁ ବନେଇଥାଇନ ଶାଗୁଦାନା ପାପଡ଼, ଚାଉଲ୍ ପାପଡ଼ ବନେଇଥିନି, କଖାରୁ ବରେଇ ବନେଇଥିନି, ଆଉ ଚାଉଲ୍ ବରି ବନେଇଥିନି, ବାକି ଶାଗୁଦାନା ପାପଡ଼ ମୁଇଁ ନାଇଁ ବନେଇ। ଆମର୍ ବାବୁ, ତାପରେ ଏଥିରେ ଯେତେ ନୁନ୍ ଲାଗ୍ବାର୍ କଥା କିନି ଦେଇ ଦଉଛେଁ ମୁଇଁ ନୁନ୍, ଶହେ ତୁନ୍ ଗୁଟେ ନୁନ୍ ଯେତେ ଜାଣା କଲେ ବି କିନି ନୁନ୍ ନାଇଁ ଲଗାଲେ ଟିକେ ଭଲ୍ ନାଇଁ ଲାଗେ। ତାପରେ ଏଥିରେ ମୁଇଁ କିନି ଏଥି କାଣା କରବେ କି ସୁଢ଼ା ଦେବେ, କିନ୍ତୁ ନାଇଁ ଦେବେ ହେନ୍ତା, ଜଷ୍ଟ ଟିକେ ଯାକର୍ ଦେବେ, ଜଷ୍ଟ ଟିକେ ପୁରା ଦେବେ, ନାଇଁ ଦେଲା ସାଙ୍ଗେ ସମାନ। ସୁଢ଼ା ଟିକେ ପକେଇଦେଲେ ଭଲ୍ ହେସି। ସ୍ୱାଦ୍ ଅନୁସାରେ ମାନେ ଯେତେ ନୁନ୍ ଲାଗ୍ବା ଆମେ ତ ଜାନି ପାର୍ମା, ସେତେ ନୁନ୍ ଦେଇ ଦଉଛେଁ। ତାପରେ ମୁଇଁ ଗୁଲଉଛେଁ, ହାଇ ଫ୍ଲେମ୍ କରିଛେଁ। ଆଉ ଇଟା ଦେଖୁନ୍ ଏନ୍ତା ହେସି। ବାବୁ ପଢ଼ି ଯାଏସି, ସାନ୍ଟା ଯେନ୍ ଭାତ୍ ନେଇକି ଯାଏସି। ଛୁଆମାନେ କେତେ ଆଇଟମ୍ ମାନେ ଆନବେ, ନିଜେ ବି ସେତେ ଆଇଟମ୍ ଦେଲେ ଯାଇ ଭଲ୍ ଲାଗ୍ସି। ସେ ତ ଛୁଆମାନେ ତ ମନ୍ କରବେ। ଆଉ ଇଟା ଏନ୍ତା ଜିନିଷ୍ ରଖବ, ବର୍ଷେ 2 ବରଷ୍ ବି ରଖିକରି ଖାଇମି ବଲେ ବି ହେଇଯାଏସି। ଇ ବର୍ଷ ମୁଇଁ ନାଇଁ ବନେଇଥାଇନ। ତ ଇଟା ଦେଖୁନ୍, ସେ ବରିଟା ଯେନ୍ତା କିନି ସେ ଟିକେ ଟିକେ ଥାଇକରି ପକାଲେ ଭଲ୍ ହେସି। ଆଉ ଇଟା ହେନ୍ତା ନାଇଁ, ଶୀତ୍ ଥାଉ କି ଖରା ଥାଉ, ହେନ୍ତା ମତଲବ୍ କିଛି ନାଇଁ। ବାକି ଖରା ପାଏଲେ ଶୁଖ୍ଲେ ଖାଲି ହେଲା, ଖନଖନା ହେଇ ଶୁଖୁଥିବାର୍ କଥା। ଦିନେକେ ତ ନାଇଁ ଶୁଖିବାର୍, 2 ଦିନ୍କେ ପୁରା ଖନଖନା ହେଇ ଶୁଖିଯିବାର୍ କଥା ଖାଲି ହେଟାନ। ଆଉ ଦେଖୁନ୍, ଡବଲ୍ ଡବଲ୍ ଟିକେ ଧରି ଆସ୍ଲାନ, ଇଟା ପୁରା ଡବଲ୍ ହେବା। ଇହାଦେ ମୁଇଁ ଲୋ ଫ୍ଲେମ୍ କରିଦେଇଛେଁ। ଆଉ ଏଥିରେ ଇମ୍ପୋର୍ଟାଣ୍ଟ ହଉଛେ କଲା ଜିରା, ଏଥିରେ କଲା ଜିରା ପୁରା ସ୍ୱାଦ୍ ଦୁଇ ଗୁଣ୍ ବଢ଼ାସି କଲା ଜିରା। ମୁଇଁ ଏଇଟା ଖାଲି ଦେଖୁଛେଁ, ଇଟା ଇଥିର୍ ବତର୍ ହେଲେ କେନ୍ତା ଲାଗ୍ବା କି ଦେଖୁନ୍, ଚାରିତରା ଟିକେ ଟିକେ କିନି ସେ ଯେନ୍ ଲାଗିଥିସି ଚାରିତରା ଟିକେ ଟିକେ, ସେଟା ପୁରା ସେ ଜରି ଉସ୍କିଲା ଲେକିନ୍ ଉସ୍କିବା, ହେନ୍ତା ହେଇ ଟିକେ ଟିକେ ବସ୍ଲାନ। ତାପରେ ମୁଇଁ ଦେଇ ଦଉଛେଁ ଏଥିରେ କଲା ଜିରା। ଘାଣ୍ଟଲା ବେଲେ ସାଇଡ଼୍ରେ ଯେନ୍ କଢ଼େଇରେ ଲାଗିଥିସି, ପୁରା ସେଟା ଜରି ଉସ୍କିଲା ଲେକିନ୍ ଉସ୍କି ଆଇବା। ଆଉ ହାତେ ଛି ଦେଖ୍ବ ବଲେ ପୁରା ସେ ଗୁରପା ଲେଖେନ୍ ଲଟ୍ ଲଟ୍ କର୍ବା। ଆଉ ସୁଆଁରୀରେ ଯିଏ ଟେକି ଦେଖ୍ବ ପୁରା ଡବଲ୍ ହେବା, ଯିଏ ଯେନ୍ତି ସୁର୍ ପାଏଲା, ଯେନ୍ତି ଯିଏ ଜାନି ପାର୍ଲା, ହେନ୍ତାନ ବତର୍ ବୋଲିକିରି ମୁଇଁ ଭାବ୍ସି। ମୋର୍ଟା କିନି କଢ଼େଇ ଚାରିତରା ଜରି ଲେଖେନ୍ ଉସ୍କିଲା କିନି, ଆଉ ହାତେ ଚପ୍ ଚପ୍ କରି ଲାଗ୍ଲା ଗୁରପା ଲେଖେନ୍, ମୁଇଁ ଜାନ୍ସି ଯେ ଇଟା ମୋର୍ ବତର୍ ହେଇଗଲା ବୋଲେ ତାପରେ ତାହାକେ ଆନିକିରି ମୁଇଁ ଗ୍ୟାସ୍ ବନ୍ଦ କରିକିରି ଟିକେ ଥଣ୍ଡା କରାସି। ଟିକେ ବୋଇଲେ ପୁରା ଥଣ୍ଡା ହେଇଗଲେ ଫିର୍ ଭଲ୍ ନାଇଁ ହୁଏ। ଟିକେ ଟିକେ ଗରମ୍ ଗରମ୍, ଜଷ୍ଟ ଟିକେ ଟିକେ ଉରୁମ୍ ଉରୁମ୍ ହଉଥିବା ଆର୍ ବରି ଯଦି ପକଉଥିବ ବୋଲେ କିନି ଭଲ୍ ଲାଗ୍ସି। ଇଟା ହେଇ ହେଇ ବସ୍ଲାନ, ହେଇଯିବା ଆଉ ଟିକେ ଗଲେ। ମୁଇଁ ଭଲ୍ କରି ଇଟାକେ ଘାଣ୍ଟି ଦଉଛେଁ, ତଲି ଲାଗି ଯାଏସି କିନି, ହେଥିର୍ ଲାଗି। ଦେଖୁନ୍, ପୁରା ଡବଲ୍ ଡବଲ୍ ହେଇ ବସ୍ଲାନ। ଛି ଦେଖିଲେ ବି ପୁରା ଲଟ୍ ଲଟ୍ କରବା, ହାତେ ଲମ୍ବି ଗଲା ଲେଖେନ୍ ହେବା। ଲୋ ଫ୍ଲେମ୍ କରି ଟିକେ ମୁଇଁ ଛାଡ଼ି ଦେଇଛେଁ। ଆପଣମାନଙ୍କୁ ବତରଟା ମୁଇଁ ବତାମି, ଦେଖିବେ। ଆଉ ମୁଇଁ ଏନ୍ତାନ ବନାସି, କିଏ କେନ୍ତା ବନାସନ୍ ଯେ ମତେ ନିଶ୍ଚିତ ଭାବେ କମେଣ୍ଟ କରିକିରି ହିଁ ଜଣାବେ। ଆର୍ ହେନ୍ତା ଭଲ୍ ପାଇବାର୍ ଦଉଥିବେ ମୋର୍ ଜୁହ୍ନା ପୁର୍ନା ସବୁ ସବସ୍କ୍ରାଇବ୍ ମାନଙ୍କୁ ତ ମୁଇଁ, ବହୁତେ ଭଲ୍ ଲାଗ୍ସି ତାକର୍ କମେଣ୍ଟ, ଲାଇକ୍, ସପୋର୍ଟ ଦେଖିକରି। ପୁରା ଡବଲ୍ ହେଇ ବସ୍ଲାନ। ଆଉ ଶାଗୁଦାନା ପାପଡ଼ କାହା କାହାକେ ଭଲ୍ ଲାଗ୍ସି ବି ମତେ ବତାବେ। ଏ ଦେଖବେ, ମୁଇଁ ପାଖ୍କେ ନେଇଯାଉଛେଁ କ୍ୟାମେରା ଟିକେ, ପୁରା ଜରି ଲେଖେନ୍ ସାଇଡ଼୍ ସାଇଡ଼୍ରଟା ହେଇଗଲାନ। ଇଥୁ ଜାନ୍ମା ଆମେ ଯେ ଆମର୍ ପାପଡ଼ର ବତର୍ ହେଇସାରଲାନ। ଦେଖିପାରୁଥିବେ, ସାଇଡ଼୍ରଟା ପୁରା ଜରି ଜରି ଲେଖେନ୍ ଉସ୍କି ଉସ୍କି ପଡୁଛେ। ତାପରେ ମୁଇଁ ସୁଆଁରିରେ ବି ଟେକି ଦଉଛେଁ ଇତାକେ। ଦେଖୁନ୍, ପୁରା ଡବଲ୍ ହେଇଗଲାନ, ପୁରା ଡବଲ୍। ସେଥିରେ ଆଁଚ୍ ପୁରା ଆସ୍ଲାନ, ଯେନ୍ତି ଆମେ ବରି ପକାମା। ଇଥି ବି ଦେଖିପାରୁଥିବେ, ଦେଖୁନ୍, ତିନ୍ହି ପ୍ରକାରର ମୁଇଁ ଦେଖଉଛେଁ, ହେଟା ବି ଲଟ୍ ଲଟ୍ ହେଇଗଲାନ। ତାପରେ ମୁଇଁ ତାକେ ଗ୍ୟାସ୍ ବନ୍ଦ କରିକରି ଥଣ୍ଡା କରି ଦେଖିମି। ପୁରା ବତର୍ ହେଇଗଲା, ରେଡ଼ି ହେଇଗଲା। ଭଲ୍ କରି ଇଟାକେ ମିକ୍ସ କରିଦେଛେଁ। କଲା ଜିରା ସବୁଥି ଯେତେଟା ପାପଡ଼ ପଡ଼ବା କିନି, ମୋରଟା ଓକେ ହେଇଗଲା। ଯେତେଟା ପାପଡ଼ ପଡ଼ବା, ସେଥିରେ କଲା ଜିରା ଭଲ୍ କରି ମିକ୍ସ ହେଇକିରି ବାହାରବା। ତାପରେ ଇତାକେ ମୁଇଁ ଟିକେ ଥଣ୍ଡା କରିଦେମି। ଥଣ୍ଡା କରି ସାରଲା ପରେ କିନି ଆଜି ଉପରକେ ନାଇଁ ଚଢ଼େନ ବୋଇଲିନି, ତଲେ ପକେଇଦେମି। କାଁ କରି ବୋଇଲେ ଖରା ଟିକେ ଟିକେ ହେଇ ବସଲାନ କିନି, ତଲେ ବି ଆରାମସେ ଝନଝନା ହେଇ ଶୁଖବା ବୋଲିକିରି ଭାବଲି। ଆଉ ତଲେ ଗୁଟେ ଖଟ୍ ପକେଇଛେଁ, ତାପରେ କପଡ଼ା ଦେଇଛେଁ। ଯେନ୍ ବରି ପକାସିଁ ଜରିଟା କିନି, ସେ ଜରିଟା କାହିଁ ଗଲା ଯେ ମୁଇଁ ଟିକେ ନାଇଁ ପାଇଲି। ଦେଖୁନ୍, ସାଇଡ଼୍ ସାଇଡ଼୍ ପୁରା ଜରି ଲେଖେନ୍ ହେଇଯାଇଛେ, ଇଟା ହିଁ ମସ୍ତ ପାକ୍ ହେଇଛେ। ସେ ଜରିଟା ମୁଇଁ ନାଇଁ ପାଇଲି ବୋଇଲେ କପଡ଼ା ଗୁଟେରେ କିନି ଦେଇକରି ମୁଇଁ ବରିକେ ଯେନ୍ତା ପକାସନ୍, ଆମର୍ ଚାଉଲ୍ ପାପଡ଼ ଯେନ୍ତା ପକେଇଥିନି ମୁଇଁ ହେନ୍ତା ପକେଇ ଦେଇଛେଁ, ପକେଇ ଦଉଛେଁ। ଆଉ ତଲେନ ପକେଇଦେମି। ଉପରକେ ଚଢ଼ିଥିଲେ ହେଇଥିତା ଯେ ଜଲ୍ଦି ଶୁଖିଥିତା ଯେ, ଖରା ହେଲାନ ଆଉ କାଣା ବୋଲି ଭାବଲି, ତଲେ ପକେଇ ଦେସି, ଦେଖିବି ଆରାମସେ ହେବା। ଆର୍ ଉପରକେ କିଏ ଯିବା ଏତେ ଖରାରେ ଜୁଗି ହେଲେ? ତଲେ ପକେଇଥିଲେ ଖରା ପାଉଛେ, ଠିକ୍ ଶୁଖବା ବି, ନିଜେ ଜୁଗବ ଦେଖବ ବି, କାହାକେ ଏତେ ଖରାରେ ପଠାବ? ଆଉ ଯେନ୍ତା ପକାସି ହେନ୍ତା ମୁଇଁ ସୁଆଁରୀ ମାନଙ୍କୁ ପକେଇ ଦଉଛେଁ। ଜୁଡ଼ି ହେଇକି ଥାଉନ୍, ଦେଖୁଥାଉନ୍ ଭିଡ଼ିଓ ଲାଷ୍ଟ ତକ୍। ତାପରେ ମୋର୍ ବରି ପକା ସରିଗଲା। ତାପରେ ଇନ ମୁଇଁ ଭିଡିଓକେ ଏଣ୍ଡ କରୁଛେଁ। ଆଉ ଦେଖା ହେମା ଫେର୍ ଗୁଟେ ନେକ୍ସଟ ଭିଡିଓକେ। ଲାଇକ୍ଟେ କରିକରି ହିଁ ଯିବେ, ଲାଇକ୍ଟା ବିଲକୁଲ ବି ନାଇଁ ପାସରିବେ।